ଆରେ ବାବା ସାହେବ ଲାଗି ବୋଲି ବାବୁ, ମାଇକ ଗୁଲୋ ଟିକେ ଦେ ତ। କେତେ ବାବା ସାହେବକେ ଚାହେସନ୍ ଯେ ଟିକେ ଦେଖମା। ଏ ଭାଇ, ଆରେ ଭାଇ, କାଁ ହେଲା ଯେ? ଆରେ ବାବା ସାହେବ ଲାଗି ବୋଲି, ଆରେ ଦେଖନା ସୁଖ ଦିନରେ ମୋର୍ ଧନ। ଆରେ ତାହାକେ ଟିକେ ମନେ ଘା ପକାନ। ବାବୁରେ, ମୋର୍ ଭାଇ ମତେ ଆସୁନ୍ ସାର୍ କହିଥିଲା, ଭାଇ, ତୁଇ ଆସୁନ୍ ସାର୍ ବାବା ସାହେବର ଗୀତ ଗାଇବୁ। ମାଫ କରବ ଭାଇ, ମୁଇଁ ସୁର୍ ନାଇଁ କରି ପାରଲି ବୋଲି ଗାଇ ନାଇଁ ପାରଲି, ମତେ ମାଫ କରବ ଭାଇ। ବାବୁରେ, ଆରେ ବାବା ସାହେବ ଲାଗି ବୋଲି, ବାବା ସାହେବ ଲାଗି ବୋଲି ଦେଖିଲେ ସୁଖ ଦିନରେ ମୋର୍ ଧନ। ତାକେ ଟିକେ ମନେ ଘା ପକାନ, ତାକେ ଟିକେ ମନେ ଘା ପକାନ। ଆରେ କାଁ ହେଲା ଯେ ମୋର୍ ଭାଇ କହିଛେ? ଆରେ ବାବା ସାହେବକେ ଦିଲ୍ ସେ ମାନସନ୍, ସେଥିଲାଗି ବାବା ସାହେବର ଗୀତ ଗାଇବୁ ବୋଲସନ୍। କେନ୍ ଭାଇ କହିଛେ? ମୋର୍ ଖମଶ୍ରୀର ଭାଇମାନେ, ମୋର୍ ଖମଶ୍ରୀ ପାଲି ଭାଇମାନେ କାଁ ବୋଲିଛନ୍? ଲକ୍ଷ୍ୟ ରଖିଥିବ ଆଜ୍ଞା, ଇ ଗୀତକେ ଟିକେ ବୁଝ ଟିକେ। ଏ ବିଲେ, ହଁ, I am sorry, ଖାରି। ମୁଇଁ ଖମଶ୍ରୀ ପାଲେ ନାଚିଥିଲି କି ନି ବୋ, ସେ ସୋର ହେଇଯାଉଛେ। ତ ଖାରି ଗାଁ ଭାଇ କାଁ ବୋଲୁଛନ୍? ଆରେ ପଜାର ତତଲ ପଟା ମେ ପତଲା ବାନ୍ଧି। ରସୁଲଗଡ଼େ ଝୁମରା ନାଇଁ ସାତ କାନ୍ଦି କାନ୍ଦି। ବାବୁରେ ଛୋଟୁ, ପଜାରେ ଆମର୍ ତାଲ ବଡ୍ଡା ଥିଲା, ଆର୍ ମୁହେଁ ପାତୁଲ ବାନ୍ଧିଥିଲେ। ତ ସେଟାକେ କିଏ ଦୂର କରିଛେ? ବାବା ସାହେବ ଆମ୍ବେଦକର। ସେଲୁଟ ମୋର୍ ବାବା ସାହେବ ଆମ୍ବେଦକରକୁ। ମୋର୍ ବାବା ସାହେବ ଆମ୍ବେଦକର ଆଜ୍ଞାକୁ ମୋର୍ ସେଲୁଟ। ତ ସେଟା କିଏ ଦୂର କରିଛେ? କିଏ କହ ତତେ ମୁକ୍ତି ଦେଲା? ଏ ପଶୁ ଠାନୁ ମୁନିଷ କଲା। ଏ ତୋର୍ ପଦେ ଶରଣ। ଦିଲ୍ ସେ ଚାହେଁସି ମୋର୍ ଭାଇ, ନାଇଁ ଭୁଲବ ଆମ୍ବେଦକରର ଗୁଣ। ନାଇଁ ଭୁଲବ ବାବା ସାହେବର ଗୁଣ। ତ ପ୍ରୋଗ୍ରାମ କରୁନ୍ ବୋଲିକିରି। ଆର୍ ଆଜି ସେ ସପନ ଆମର୍ ପୁରା ହେଇଛେ। ଆର୍ ଗୁଟେ ଦିନର୍ ପ୍ରୋଗ୍ରାମ ଇଟା। ଆଜି ସକାଲୁ ଫୋନ କରୁ ଆମେ କି ଆପଣ ଆସିକିନା ଆମର୍ ଖାରିରେ ପ୍ରୋଗ୍ରାମ କରୁନ୍ ବୋଲିକିରି। ଆର୍ ଆମର୍ ଗୁଟେ ଫୋନ ବିନା ଆଡଭାନ୍ସରେ ସେ ଆଜି ଆସିକିନା ଆମର୍ ଇ ଖାରିରେ ପ୍ରୋଗ୍ରାମ କରିଛନ୍। ସେଥିର୍ ଲାଗି ଆମର୍ ଭୀମ ଭୋଇ କଳା ପରିଷଦ ଅଶେଷ ଅଶେଷ ଧନ୍ୟବାଦ ଦଉଛେ। ଆମର୍ ଭୀମ ଭୋଇ କଳା ପରିଷଦର ପିଲାମାନଙ୍କୁ ମୁଇଁ କହେବି, ସେମାନେ ଗାମଛା ଦେଇକିରି ସ୍ୱାଗତ କରୁନ୍, ତାଙ୍କୁ ସମ୍ମାନିତ କରୁନ୍। ସୁନା କୁମ୍ଭାର, ଆମର୍ ବିଦ୍ୟାଧର ଛତ୍ରିଆ, ଆମର୍ ଭୀମ ଭୋଇ କଳା ପରିଷଦର ଦୁଇଟା ମୁଣ୍ଡି ଆଏ। ରହିମ ସୁନା, ଆମର୍ କମ୍ଭୁ ବଣ୍ଡକି, ଆମର୍ ଭୀମ ଭୋଇ କଳା ପରିଷଦର ବହୁତ ଗୁଡ଼େ ଅଛନ୍ ସମ୍ମାନିତ କରବାର୍ ଲାଗି। ଗୁଟେ ସପନ ଥିଲା ଭୀମ ଭୋଇ କଳା ପରିଷଦର କି ଶେଷଦେବ ମହାନନ୍ଦ ଆସିକିନା ଖାରିରେ ପ୍ରୋଗ୍ରାମ କରୁନ୍। ମୁଇଁ ଆଉ ଥରେ କହେମି, ସେ ଗୀତଟା, ବାବା ସାହେବଙ୍କର ଗୀତଟା ଆର୍ ଥରେ କଣ୍ଟିନ୍ୟୁ କରମି। ତ ଭାଇମାନେ, କେହେ ନି ଯାଅ, ଟିକେ ନାଚମା। ନି ଭୁଲବ ଆମ୍ବେଦକରର ଗୁଣ। ନେ ଭୁଲବ ବାବା ସାହେବର ଗୁଣ, ନେ ଭୁଲବ ଆମ୍ବେଦକରର ଗୁଣ। ଜୁହାର ସେ ମୋର୍ ଖାରି ଗାଁର ବାସୀଙ୍କୁ ମୋର୍ କୋଟି କୋଟି ଜୁହାର। ବାବା ସାହେବକେ ଏତେ ମାନିଥିବାରୁ ମୁଇଁ ସାଲ୍ୟୁଟ କରୁଛେଁ ଆଜ୍ଞା ଆପଣମାନଙ୍କୁ।